ଜୁହାର ସମସ୍ତଙ୍କୁ। ଆମର୍ ଜନଜାଗରୁକତା ଟପିକ୍ ଆଜିର ହଉଛେ ଆମର୍ ଯେନ୍ ବର୍ତ୍ତମାନ ସ୍ଥିତିରେ 30 ଅକ୍ଟୋବର ଆଉ 31 ଅକ୍ଟୋବର ଲଗାତାର 2 ଦିନ ଆମର୍ ସମ୍ବଲପୁରରେ ଦୁଇଟା ବହୁତ ହି ଭୟାବହ ଆକ୍ସିଡେଣ୍ଟ ହେଇଛେ। ଗୁଟେ ନ୍ୟୁ ଦୁର୍ଗାପାଲି, ଯେନ୍ ଆମର୍ ମ୍ୟୁନିସିପାଲିଟି ଅଫିସ୍ ସାମନାରେ ଯେନ୍ ଫ୍ଲାଏଓଭର ରେଲୱେ ବ୍ରିଜଟେ ହେଇଛେ, ସେନୁ ଗୁଟେ ଆକ୍ସିଡେଣ୍ଟ ହେଇଛେ, ଯେନୁ କି ଗୁଟେ ମହିଳା ଆଉ ଗୁଟେ ଛୁଆର ମୃତ୍ୟୁ ହେଇଛେ, ଆଉ ତାଙ୍କର୍ ସାଙ୍ଗେ ଥିବା ତାଙ୍କର୍ ବାଇକ୍ ଚାଲକର ବହୁତ ବେଶୀ ଆଘାତ ଲାଗିଛେ, ଗୋଡ଼ ଭାଙ୍ଗି ଯାଇଛେ। ସେ ଘଟଣାରେ ବ୍ରିଜ୍ ଉପରୁ ପଡ଼ିଗଲେ ସେ ମହିଳାଟା ଆଉ ସ୍ପଟ୍ ଡେଡ୍ ହେଇଗଲେ। ଗୁଟେ କାର୍ଟେ ଆସିକରି ତାଙ୍କର୍ ବାଇକ୍କେ ଧକ୍କା ଦେଇଥିଲା। ଆଉ ଦ୍ୱିତୀୟ ଘଟଣା ହେଇଛେ 31, ତାର୍ ଆର ଦିନ 31 ଅକ୍ଟୋବର 2025ରେ, ଯେନ୍ଥିକି ଚାରପୁର ବ୍ରିଜ୍, ଯେନ୍ଟାକି କଚେରୀ ଛକରୁ ବ୍ରିଜଟା ଅଛେ, ସେନୁ ଆପଣମାନେ ନର୍ମାଲି ଦେଖିଥିବେ ଯେ ଇଭିନିଂ ୱାକ୍ କରସନ୍ ବହୁତ ଗୁଡ଼ାକ ମହିଳାମାନେ, ପୁରୁଷମାନେ, ଯେନ୍ଟାକି ସବୁଥର ମୁଇଁ ନୋଟିସ୍ କରସି ଯେ ଏଟା ଇଭିନିଂ ୱାକ୍ ଲାଗି ସୁଇଟେବଲ୍ ଜାଗା ନୁହେଁ, ଆଉ ଫିର୍ ବି କରସନ୍। ଆଉ ସେ ଚାରପୁର ବ୍ରିଜ୍ରେ ଯେନ୍ ଫୁଟପାଥ୍ ଏରିଆଟା ଅଛେ, ସେ ଫୁଟପାଥ୍ ଏରିଆରେ ଏତ୍କି କେଚରା ପଡ଼ିଥିସି ଆଉ କି ହେନୁ ଲୋକମାନେ କେଚରା ଗଦା ହେଇଯାଇଛେ ବୋଲିକରି ହେ ଫୁଟପାଥରେ ନାଇଁ ଚାଲିକରି ମେନ୍ ରୋଡ଼ରେ ଚାଲସନ୍। ଇ ଦୁହି ଟପିକ୍ରୁ ଆମକୁ କାଣା ଶିଖବାକେ ମିଲୁଛେ, ଏନ୍ତା ଘଟଣା ଆଉ ନାଇଁ ହଉ ବୋଲିକରି ଆମେ କାଣା ସତର୍କତା ନେଇ ପାରମା, ଇ ବିଷୟରେ ଗୁଟେ ଛୋଟିଆ ଭିଡ଼ିଓଟେ ମୁଇଁ ବନାବାର ଚେଷ୍ଟା କରୁଛେଁ। ଆପଣମାନେ ଇହାଦେରୁ ଲାଇକ୍ ଆଉ ସେୟାର କରିଦେବେ, ଆର୍ ମୋର୍ ମତାମତ କେନ୍ତା ଲାଗଲା, ଆପଣମାନେ ନିଜର ମତାମତ ବି କମେଣ୍ଟ ମାଧ୍ୟମରେ ଦେବେ। ତ ପହେଲା ଘଟଣାରେ ଆମକୁ ଶିଖବାକେ ଇଟା ମିଲଲା ୟା ଆମେ ନୋଟିସ୍ କଲା ଯେ ଇ ଯେନ୍ ବ୍ରିଜ୍ ମାନେ ବନୁଛେ, ରେଲୱେ ବ୍ରିଜ୍ ମାନେ, ବହୁତ ଏନ୍ତା କିନ୍ଦ୍ରି କିନ୍ଦ୍ରି ବନୁଛେ, ଷ୍ଟ୍ରେଟ୍ ନାଇଁ ବନବାର୍। 2 ନମ୍ବର ହେଲା, ଯେତେବେଲେ ବି ବନୁଛେ, ଆଉ ଗୁଟେ କ୍ଷେତିରାଜପୁରରେ ବି ବନିଛେ, ଆପଣ ଦେଖିଥିବେ। ଆଉ ଯେତେବେଲେ ବି ବନୁଛେ, ସେତେବେଲେ ହେନୁ ବହୁତ ଲୋକ୍ ଯାଉଛନ୍ ସେଲ୍ଫି ଉଠାବାର୍ ଲାଗି, ଟିକେ ଆନନ୍ଦ ନେବାର୍ ଲାଗି। ହୁଏତ ସମ୍ବଲପୁରରେ ଏନ୍ତା ଏନ୍ଜୟ କରବାର୍ ଜାଗା ମାନେ ବହୁତ କମ୍ ଅଛେ, ବୋଇଲେ ଇନୁ ବ୍ରିଜ୍ ମାନକୁ ଲୋକମାନେ ଯାଇକରି ଠିଆ ହେଇକରି ଟିକେ ଟାଇମ୍ ସ୍ପେଣ୍ଡ କରସନ୍। ବୋଇଲେ ଇ ମାମଲାରେ କାଣା ହେଲା କି, ଗୁଟେ ମାଉସୀ ଆର୍ ମାମୁଁ ନିଜର ଭାଞ୍ଜିକେ ନେଇକରି ବୁଲି ବାହାରିଥିଲେ। ଆଉ ହଠାତ୍ ଗୁଟେ କାର୍ଟେ ଆସଲା ଆଉ ତାଙ୍କୁ ଧକ୍କା ଦେଲା। ରିଜନ୍ କିଛି ବି ଥାଇପାରେ, ଲାଇଟ୍ ଇସ୍ୟୁ ଥାଇପାରେ, କାର୍ ଚାଲକ ଭଲ୍ ଡ୍ରାଇଭିଂ କରି ନାଇଁ ଜାନିଥିଲେ ହେଟା ହେଇପାରେ, ଇମ୍ବାଲାନ୍ସ ହେଇଗଲେ। ଇମାନେ ଏନ୍ତା ଜାଗାରେ ଠିଆ ହେଇଥିଲେ ବ୍ରିଜ୍, ଯେନ୍ ଜାଗାରେ ସେମାନଙ୍କୁ ନାଇଁ ଥିବାର କଥା ଥିଲା। ତ ବହୁତ ଗୁଡ଼ାକ ରିଜନ୍ସ ମିଶିକରି ଇ ଘଟଣାଟା ହେଇଥାଇପାରେ। ବହୁତ ଦୁଃଖଦ ଏ, ଲେକିନ୍ ଇ ଦୁଃଖଦ ଘଟଣାକେ ଆମେ ଭୁଲି ଯାଇକରି କଣ୍ଟିନ୍ୟୁ ଏନ୍ତା ଘଟଣା ମାନେ ହଉଥିବା ନାଇଁ ଶିଖମା ବୋଇଲେ ଠିକ୍ ନୁହେଁ ସେ। ବୋଇଲେ ପହିଲା ଘଟଣାରୁ ଆମେ ଶିଖମା ଯେ ଏନ୍ତା ବ୍ରିଜ୍ ମାନକୁ, ନୂଆ ବ୍ରିଜ୍ ମାନକୁ ହେନୁ ନାଇଁ ଠିଆ ହେବାର୍ କଥା। ଯେତେ ଲୋଭ ଲାଗଲେ ବି ନାଇଁ ଠିଆ ହେବାର୍ କଥା। ଆଉ ଯେତେବେଲେ କାର୍ ଚାଲକ ମାନକୁ ଲାଇସେନ୍ସ ଦିଆ ହଉଛେ ଆମର୍ ସମ୍ବଲପୁରରେ RTOରେ, ବୋଇଲେ ଆପଣମାନେ ବି ଟିକେ ନିଜକେ ପଚରାବେ ଯେ କେତେ ଲୋକ୍ ଆକ୍ଚୁଆଲରେ ଏଲିଜିବଲ୍ ଅନ୍ ଆଉ ଲାଇସେନ୍ସ ପାଉଛନ୍, ଆର୍ କେତେ ଲୋକ୍ ଏଲିଜିବଲ୍ ଅନ୍ କିନ୍ତୁ ତାଙ୍କୁ ହଇରାଣ ବି କରୁଛନ୍। ବୋଇଲେ ବୋଥ୍ ଟାଇପ୍ର କେସେସ୍ ମାନେ ଆମର୍ ସାମ୍ନାକେ ଆଏସି। ବୋଇଲେ ରିଏଲ୍ରେ କେତେ ଲୋକ୍ ଡ୍ରାଇଭିଂ ଲାଇସେନ୍ସ, ତାରପରେ ଜରୁରୀ ନାଇଁ କି ଆମର୍ ଇନର୍ RTOରୁ ହିଁ ଆପ୍ଲାଏ କରିଥିବେ। ଏନ୍ତା ବି RTO ମାନେ ଅଛେ ଛୋଟ୍ ସହର୍ ମାନକୁ, ଯେନୁ ମୋଟା ପଇସା ଦେଲେ ଲାଇସେନ୍ସ ବିନା ଡ୍ରାଇଭିଂ ଜାନିକରି ବି ଲୋକ୍ ନେଇ ପକଉଛନ୍। ଆର୍ କାର୍ ବାଲା ମାନକୁ କାଣା ହିଁ ଦୋଷ୍ ଦେମା? ବଡ଼୍ ବଡ଼୍ ଟ୍ରକ୍ ଯେନ୍ ଅଛେ, ସେଟା ହିଁ ତ ଯେନ୍ ହେଲ୍ପର୍ ମାନେ ଜୀବନେ କେଭେ ଡ୍ରାଇଭିଂ ସ୍କୁଲ୍ ନାଇଁ ଯାଇ କି ଭଲ୍ କରି ଶିଖି ନାଇଁ, ସେମାନେ ଚଲେଇ ଦଉଛନ୍ ପ୍ରାକ୍ଟିସ୍ କରି କରି। ବୋଇଲେ କାର୍ ମାନକୁ କାଣା ହିଁ ଦୋଷ୍ ଦେମା? ବୋଇଲେ ଇ ସବୁ ଜିନିଷ୍ ଅଛେ ଫାର୍ଷ୍ଟ ଘଟଣାରେ। ସେକେଣ୍ଡ ଘଟଣା ଯେନ୍ଟା କି ଚାରପୁର ବ୍ରିଜ୍ରେ ହେଲା, କଚେରୀ ଛକ୍ ଏରିଆରେ, ଗୁଟେ ଇନଫ୍ଲୁଏନ୍ସିଆଲ୍ ଫ୍ୟାମିଲିର ବହଟେ ସେଥି ସ୍ପଟ୍ ଡେଥ୍ ହେଇଗଲେ। ବହୁତ ଭୟାବହ ଫଟୋ ଦେଖବାକେ ମିଲଲା, ଦୁଃଖ ଲାଗଲା। କିନ୍ତୁ ଇଥିନୁ ବି ଆମେ ଜାନବାକେ ପାଉଛୁ ଯେ ଏକ ତ ଚାରପୁର ବ୍ରିଜ୍ ଏରିଆରେ ଲାଇଟ୍ ଫାଇଟ୍ ଯେତେବେଲେ ବଲ୍ବ ମାନେ ଫ୍ୟୁଜ୍ ହେଇଯାଏସି, ବୋଇଲେ ମେଣ୍ଟେନାନ୍ସ ନାଇଁ ହେବାର୍, ମାସ୍ ମାସ୍ ତକ୍ କେହି ବି ହିଆଡ଼େ ଧ୍ୟାନ ନାଇଁ ଦେବାର୍। ଆଉ ଚାରପୁର ଏରିଆର ଲୋକମାନେ ତ ସବୁବେଲେ କମ୍ପ୍ଲେନ୍ କରସନ୍ ହିଁ କରସନ୍ ହେନୁ। କିନ୍ତୁ ପହିଲା ତ ଲାଇଟ୍ ଇସ୍ୟୁଜ୍ ହେନୁ ଅଛେ। 2 ନମ୍ବର ହେଲା ହେଇ ଡ୍ରାଇଭିଂ ଇସ୍ୟୁ ଯେନ୍ ମୁଇଁ କହୁଥିଲି, ର୍ୟାଶ୍ ଡ୍ରାଇଭିଂ ହେ ଏରିଆରେ ବହୁତ ହେସି। ଆର୍ ପ୍ଲସ୍ ଅନ୍ଧାରରେ ଯେତେବେଲେ ଜଣେ ଚାଲିକରି ଯାଉଛେ, ବେଲେ ଦେଖବାରଟା ବହୁତ ମୁସ୍କିଲ୍ ଏ। ଆମେ ବି କାର୍ ଡ୍ରାଇଭ୍ କରସୁଁ, ଜାନିଛୁ, ବହୁତ ମୁସ୍କିଲ୍ ଏ। ତାର୍ ଲାଗି ଆପଣଙ୍କୁ ଏମ୍ପାଥି ଥିବାର କଥା, ଆପଣଙ୍କୁ ସତର୍କ ଥିବାର ଅଛେ, କେନ୍ ଜାଗାରେ ସ୍ଲୋ ଚଲାମି, କେନ୍ ଜାଗାରେ ଧ୍ୟାନ ଦେମି ବୋଲିକରି। ଆଉ ଫିର୍ ବି ଦୁର୍ଘଟଣା ହେବାର ଚାନ୍ସ ଥିସି। 2 ନମ୍ବର ହେଲା କି ବ୍ରିଜ୍ଟା ଜଗିଂ କରବାର ଜାଗା ନୁହେଁ। ତ ସରକାରକୁ ବି ତାର୍ ଉପରେ କିଛି ଗୁଟେ ପଦକ୍ଷେପ ନେବାକେ ପଡ଼ବା କି ବ୍ରିଜ୍ରେ ଜଗିଂ ନାଇଁ କରୁନ୍ ଲୋକମାନେ, ସେଥି ଧ୍ୟାନ ଦେବାକେ ପଡ଼ବା। 2 ନମ୍ବର ହେଲା ମୋର୍ ସଜେସନ୍ ଇଟା ଏ କି ଆମର୍ ସମ୍ବଲପୁରର ସେନ୍ ପାର୍କ ଅଛେ, ଆଉ ଭୀମ ଭୋଇ ପାର୍କ ଅଛେ, ଆଉ ଗୁଟେ ବାଲିବନ୍ଧାରେ ଟ୍ରାଫିକ୍ ପାର୍କ ଅଛେ। ଏମାନଙ୍କର ଅଫିସିଆଲ ଟାଇମିଂଟା ଯେନ୍ ଅଛେ, ରାତିର 8-9 ବଜେ ତକ୍ ଏମାନେ ଖୁଲା ଥିସନ୍, ପ୍ରପର୍ ଲାଇଟିଂ ବ୍ୟବସ୍ଥା ଅଛେ। ଭୀମ ଭୋଇ ପାର୍କଟା I think Budharaja ପାହାଡ଼ ପଛାଡ଼େ ଅଛେ, ପ୍ରପର୍ ଲାଇଟିଂ ବ୍ୟବସ୍ଥା ଅଛେ। ବୋଇଲେ ଆପଣମାନେ ଟିକେ ଦୁରିଆ ପଛେ ପଡ଼ୁ ଆପଣଙ୍କୁ ନିଜର ଘରୁ, ଲେକିନ୍ ଜଗିଂ କରବାର୍ ଲାଗି ପାର୍କ ମାନକୁ ବ୍ୟବହାର କରୁନ୍। ଆଉ ସରକାରକୁ ବି ଅନୁରୋଧ ଅଛେ କି ଯଦି ଇ ପାର୍କ ମାନଙ୍କର ଟାଇମିଂକେ ମେଣ୍ଟେନ୍ କରାଯାଉ, ଆଉ ଯେନ୍ ମାନେ ତାର୍ କେୟାରଟେକର ମାନେ ଅନ୍, ସେ ଟାଇମ୍ରେ ହିଁ ତାଲା ଲଗଉନ୍, ଟାଇମ୍ର ଆଗରୁ ତାଲା ନା ଲଗଉନ୍, ତାର୍ ଉପରେ ବି ଧ୍ୟାନ ଦେବେ। କାଏଁ କି ଏନ୍ତା ଘଟଣା ମାନେ ବି ଦେଖବାକେ ମିଲିଛେ, ଯେନୁ କି ପାର୍କ ମାନକୁ ଲୋକମାନେ ନିଜର ପ୍ରାଇଭେଟ୍ ଫାର୍ମ ହାଉସ୍ ବାଗି ଟ୍ରିଟ୍ କରସନ୍, ଆଉ ମନ ଇଚ୍ଛା ଟାଇମ୍ରେ ତାଲା ମାରି ଦେସନ୍, ମନ ଇଚ୍ଛା ଟାଇମ୍ରେ ତାଲା ଖୋଲସନ୍। ବୋଇଲେ ମୋର୍ ସବୁ ଦର୍ଶକ ମାନକୁ ଅନୁରୋଧ ହେ ଯେ ଜଗିଂ କରବାର୍ ଲାଗି ମେନ୍ ରୋଡ୍କେ ନାଇଁ ବାଛୁନ୍, କାଏଁ କି ଏନ୍ତା ଆଉ ଗୁଟେ ଘଟଣା ଗୁଟେ କେନ୍, ଆମର୍ ବୁଜୁର୍ଗ ୱକିଲ୍ ଆଜ୍ଞା ଥିଲେ, ସେ ଉଲ୍ଟିଆ, ମାନେ ତାଙ୍କର ଗୁଟେ ଷ୍ଟାଇଲ୍ ଥିଲା, ସେ ଜଗିଂ ଉଲ୍ଟିଆ ଦୌଡ଼ିକରି କରନ୍। ସେ ବି ଏନ୍ତା ହିଁ ଆଘ ଡିୟର୍ ପାର୍କ ରୋଡ୍ରେ ଦୌଡ଼ୁଥିଲେ। ଦିନେ ହଠାତ୍ କାଣା ହେଲା କିଜାନେ, ସେ ସର୍ଲା କାନି ଛକ୍ ଯେନ୍ ଅଛେ ସେଣ୍ଟ ଜନ୍ ସ୍କୁଲର, ହେ ଏରିଆରେ ଦୌଡ଼ୁଥିଲେ, ଟ୍ରକ୍ଟେ ଚେପେଇ ଦେଲା ତାଙ୍କୁ। ଜଗିଂ କରୁଥିଲେ ସେ ବି। ତ ଜଗିଂ ମନୁଷ୍ ନିଜର ହେଲ୍ଥକେ ଠିକ୍ ରଖବାର୍ ଲାଗି କରସି, ଆର୍ ଜୀବନ ପଲଉଛେ। ଆପଣମାନଙ୍କର କାଣା କାଣା ମତାମତ ଅଛେ ଇ ଯେନ୍ ଦୁଇଟା ଦୁର୍ଘଟଣା ବିଷୟରେ? ଯେନ୍ମାନେ ଜାନିଛନ୍, ସେମାନେ ମତାମତ ଦେବେ। ଆଉ ଏନ୍ତା ହିଁ ଜନଜାଗରୁକତା ଭିଡ଼ିଓ ମାନେ ଆସୁଥିବା, ଯଦି ଆପଣମାନେ ଲାଇକ୍ ଆଉ ସେୟାର କରବେ। ଜୁହାର।